ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ସଭେ ଭଲରେ ଅଛୁଁ। ତ ଆଏଜ୍ ହେଇଗଲା ଏଇଟା ବୁଧବାର, ବୁଧବାର ଦିନର ସକାଲର ଟାଇମ୍ ହଉଛେ, ଆଉ ଏଇଟା 6, ହଁ, 6 ବଜୁଛେ। ହଜବେଣ୍ଡ ପଲାବେ, ଆଉ କାଲି ଆସିଥିଲେ ଦେଖେଇ ନେବାର୍ ଲାଗି, ତ କାଲି ଦେଖେଇ ଦୁଖା କରି ଆସ୍ଲୁ। ଆଉ ହେତ୍କି ହେନର୍ କିଛି ଆଉ ଭିଡ଼ିଓ ନି କରିନ ସେନୁ, ଆଉ ଘରକେ ଆଇଲୁ ଆଉ। ତ ଏଇଟା ଏଛେନ୍ ବାହାରୁଛନ୍, ତାମାନେ ପଲାବେ, ଡ୍ୟୁଟି ଧରବେ ଏଛେନ୍ 8 ବଜେନୁ, ତ ହେଥିଲାଗି। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କର୍ମା। ଆଉ କାଲି ବହୁତ ଥକି ଯାଇଛୁଁ ପୁରା, କେତେ ଦୂରକେ ପଲେଇ ଯାଇଥିଲୁ ଦେଖି ଦେଖି। ନିନି ବି ପୁରା ଥକି ଯାଇଛେ, ଆଜ୍ ନୁହେଁ ଉଠେ, ନାହେଲେ ସକାଲୁ ଉଠି ଯିସି ସେ। ଇନେ କାଁ କିନି ବଡ଼େ ଖୁନୁ ଉଠି ଯିସି। ତ ନୁହେଁ ଉଠେ ଆଜକା। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କର୍ମା। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରିବେ, ଯେନ୍ମାନେ ମୋର୍ ଚ୍ୟାନେଲ୍ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ମାନଙ୍କର ସାଙ୍ଗେ ସେୟାର କରିଦେବେ। ବର୍ଷା ହେଇଛେ ନା ରାତି ବହୁତଟେ। ତ ହଜବେଣ୍ଡ ପଲାଲେ ସକାଲେ, ଆଉ ସକାଲୁ ଆମେ କିଛି ରାସ୍ତା ପତର ଭିଡ଼ିଓ କରିନି। ତ ଏଇଟା କିନି ମୋର୍ ବଡ଼ ମା ଘରର୍ ଘର୍ ଏ, ଯେନ୍ଟା କି ତାଙ୍କର୍ କିଚେନ୍ ରୁମ୍ ଏଇଟା। ତ ମୋର୍ ବହେନ୍ ଇଟା ଅଛେ ସାନ୍ଟା, ଆଉ ରନ୍ଧାବଢ଼ା କରୁଛୁଁ ଆମେ। ଆଜକା ତାଙ୍କର୍ ଘରନେ ଖାନା ପିନା କର୍ମୁ। ତ ଇଟା ମୁଇଁ ରାନ୍ଧୁଛେଁ ମଟନ୍, ଆଉ ମୋର୍ ବହେନ୍ ଚାଉଲ୍ ଲଗଉଥିଲା। ତ ଏଛେନ୍ ମଟନ୍ ରାନ୍ଧି ସାର୍ମୁ, ଆଉ ମୋର୍ ବଡ଼ ମା ଏତ୍କି ତାପରେ ଚିକେନ୍ ଫେର୍ କରବେ, ରାନ୍ଧବେ କହୁଁ। ତ ମଟନ୍ ଚିକେନ୍ ଦୁଇଟା ହେଇଛେ। ତ ଯେ ଯେନ୍ତା ମଟନ୍ ଖାଏସନ୍, ଯେ ଯେନ୍ତା ଚିକେନ୍ ଖାଏସନ୍, ତ ଦୁଇଟା କରାହେଇଛେ। ତ ଏଇଟା ଭଜା, ଆଲୁ ଆଉ କାଣା କି ଝୁନଗା ଭଜା ଥିଲା, ଆଉ ଏଇଟା ମୂଲା ଶାଗ୍ ଆଉ ଦାଏଲ୍, ତ ସବୁ ରନ୍ଧା ହେଇଗଲାନ, ଭାତ୍ ଭୁତା ସବୁ। ତ ଏଇଟା ଖାଇ ବି ବସି ଯାଇଛୁଁ ଆମେ। ନିନି ମାନେ ଖାଇ ସାରିଲେନ, ବାବୁ ଆଉ ସଭେ ଖାଇ ସାରିଲେନ ଛୁଆ ପିଲାମାନେ। ତ ଏଇଟା ଆମେ ଖାଇ ବସିଛୁଁ, ମୋର୍ ବହେନ୍, ମୁଇଁ ଆଉ ହେତ୍କି ମୋର୍ କାକାର ଝି ଯେନ୍ ଅଛେ କିନି, ମୋର୍ ବହେନ୍ ଆଉ ଗୁଟେ, ଏଇଟା ବଡ଼ଟା, ତ ତାପରେ ବି, ତାର୍ ଲାଗି ବି ବାଢ଼ି ଦେଇଛୁଁ ଏଇଟା। ଆଉ ଟାକିଛୁଁ ତାହାକେ ଏଇଟା, ତାପରେ ଆସ୍ବା ବୋଲି ଖାନା ପିନା କର୍ମୁ କହିକିରି। ଆଉ ମୋର୍ ଦିଦି ଖାଇଲାନ ସେ, ଭେନେଇ ଆସିଛନ୍, ମୋର୍ ଭେନେଇ ନେଇକେ ଆସିଛନ୍, ତ ଲେକିନ୍ ଦିଦି ନି ଯାଏ ଏଛେନ୍କା, ପଛେ ଯିବା। ତ ତାପରେ ଏଇଟା ନେଇକେ ଆଇଛନ୍, ମୁଇଁ ନେଇକେ ଆଇଛେଁ କହିକିରି କହିଦେବେ, ଆଉ ଏତ୍କି ଖାଇ ଖୁଆକିରି ପଲାବେ। ତ ଦିଦି ଆଉ ମୁଇଁ କିରି ଏକା ସାଙ୍ଗେ ଯିମୁ ପଛେକା। ତ ଦେଖୁନ୍, ଭାତ୍, ଦାଏଲ୍, ଭଜା, ଶାଗ୍ ଆଉ ମଟନ୍ କିରି ହେଇଛେ। ତ ଖାଉଛୁଁ ଇଟା ଆମେ, ଖାଇ ଖୁଆ କରି ଏତ୍କି ଇଟା ଉଞ୍ଚିକେ ଉଠୁଥିନୁ। ଆଉ ଏଛେନ୍ କିନି, ଯେନ୍ତା କି ଦୁର୍ଗା ପୂଜା, ଦୁର୍ଗା ପୂଜାର ଟାଇମ୍ ଏ ବେଲେ କିନି ଏନ୍ତେ ଘରେ ଘରେ ଖାଇବାର୍ ଷ୍ଟାର୍ଟ ହେଇଗଲା। ତ ନବରାତ୍ର ଚଲୁଥିଲା ଆଉ ଉପାସ ବି ସରଲା ବେଲେ କିନି ଆଏଜ୍ ଆମେ ଇଟା ବଡ଼ମା ଘରନେ ଖାନା ପିନା କର୍ଲୁ। ଫେର୍ କାଏଲ୍କା ଦିନଟା ଯିବା ଗୁରୁବାର ଦିନ, ତ ଫେର୍ ଘେ ଆମର୍ ଘରନେ ଖାନା ପିନା କର୍ମୁ ସଭେ ମିଶିକିରି। ଫେର୍ କାକା ଘରନେ ବି ଖାନା ପିନା କରବାର୍ ଅଛେ। ତ ହେନ୍ତେ ଇଏ ସଭେ ମିଲିମିଶିକିରି ଆମେ ହେନ୍ତା ଡକା ହକା କରି ଝି ବୁଟି ଯାହା ଆଇସିସୁଁ କିନି, ତ ଏନ୍ତା ମିଲିମିଶିକିରି ଖାନା ପିନା କରିଦେସୁଁ। ତ ମୋର୍ ନାନା ବି ଇଟା, ନାନା ଯେନ୍ଟା କି ନାନୀ କହେସୁଁ ଆମେ, ତ ନାନୀ ବି ମୋର୍ ଖାଇ ଖୁଆକିରି ଇଟା ଉଞ୍ଚୁଥିଲା ତାପରେ। ଆଉ ଇଟା କିନି ହଉଛେ ସନ୍ଧ୍ୟା ବେଲର୍ ଟାଇମ୍। ଦୁର୍ଗା ପୂଜା ତ ସରିଗଲା, ଦେଖା ଦୁଖି ବି ଦିନେ ଗନୁ, ବର୍ଷା ଲାଗି ଯେଇ ନି ପାରନୁ ଆଉ। ତ ଆଉ ତ ନୂଆ ନୂଆ କପଡ଼ାର ଦରକାର୍ ନାଇନ କହିକିରି କିନି ମୁଇଁ ସବୁ ଇଟା ସଙ୍କଲା ବଟଲା କରିକିରି ନୂଆ ନୂଆଟାକେ ମାନକେ କିନି, ସବୁ ଗୁଟେ ବେଗ୍‌ରେ ଭରିଦେମି, ଆଉ ଜୁହ୍ନା ଜୁହ୍ନାଟା ଯେନ୍ଟା ଡେଲି ୟୁଜ୍ କର୍ମୁ, ସେଟା ଫିର୍ ଗୁଟେ ବେଗ୍‌ରେ ଭର୍ମି ବୋଲିକିରି ଇଟା ଛଣ୍ଟା ବଛା କରୁଥିଲି ମୁଇଁ। ଆଉ କେତନି କେତେ କପଡ଼ା ଦେଖୁନ୍, ମୁଇଁ ସେନେ ଜୁଘାଲି ବେଲେ କିନି ଏତ୍କି କପଡ଼ା ଜନା ନି ପଡୁଥାଇ। ବାକି ଇଠାନ୍‌କେ ଆଇନୁ ବେଲେ କିନି ମୁଇଁ ଜାନ୍‌ଲି ଯେ ବହୁତ ସାରା କପଡ଼ା ଆନି ପକେଇଛୁଁ, ଯେନ୍‌ଟା ନି ପିନ୍ଧବାର୍ କିନି, ଯେନ୍‌ଟା ୟୁଜ୍ ନି କରବାର୍, ହେଟା ବି ଆନି ପକେଇଛୁଁ ଆମେ। ଇନେ ତ ମୁଇଁ ନାଇଟି ପିନ୍ଧି ପକଉଛେଁ, ବେଲେ ଯାହା ଶାଢ଼ୀ ମାନେ ଆନିଛେଁ କିନି, କଟନ୍ ଶାଢ଼ୀ ମାନେ, ତ ସେ କଟନ୍ ଶାଢ଼ୀ ମାନେ ରହିଯାଇଛେ ସବୁ। ଆଉ ଦିନେ ଦେଖି ଯାଇଥିନୁ ବେଲେ ନୂଆ ଶାଢ଼ୀ ଖଣେନ ଯେନ୍‌ଟା ପିନ୍ଧିକିରି ଯାଇଥିଲି। ଆଉ ଇଠାନେ ଯେନ୍‌ଟା ପୂଜା କର୍ନୁ, ମୁଇଁ ହେଇଟା ପିନ୍ଧିକିରି ଯେନ୍ ଆସିଥିଲି କିନି, ତ ଉପାସ ଦିନ ହେଇଟାକେ ପିନ୍ଧିକିରି ଫେର୍ ମୁଇଁ ପୂଜା କରି ପକାଲି, କେତେ ଚେଞ୍ଜ କରମି କହିକିରି। ଆଉ ମୋର୍ ବହେନ୍ ଫୋନ୍ କରିଥିଲା, ଏଟା ମୋର୍‌ନୁ ସାନ୍‌ଟା ଯେନ୍‌ଟା କି, ତ ସେ ତ ନି ଆସି ଇ ବର୍ଷ, ତାଙ୍କର୍ ନୂଆ ନୁହେଁ ଖତ୍, ତ ନୂଆ ଖାଇ ସାରବେ ଆଉ ହେତ୍‌କେ ଇ ଦଶହରା ପୁନିଟା ଯିବା ଆଉ ହେତ୍‌କେ ତାପରେ ଆଏବା। ତ ଫୋନ୍ କରିଥିଲା, କେନ୍ତା କେନ୍ତା କରୁଛ, କାଁ କରୁଛ କହିକିରି। ତାହାକେ ବି ଇଚ୍ଛା ନି ଲାଗ୍‌ବାର୍ ସେନେ କେ, ଭଲ୍ ନି ଲାଗ୍‌ବାର୍। ସଭେ ଭିଡ଼୍ ହେଇଛୁଁ ଇଠାନେ ଯିବେ ଟିବେ, ତାହାକେ ଆଉ କେନେ ମନ୍ ଲାଗ୍‌ବା ସେନେ। ତ ସେ ପଚରଉଥିଲା, କାଁ କାଁ କରୁଛ କହିକିରି। ସବୁବେଲେ ଫୋନ୍ କରୁଛେ, ଡେଲି ଡେଲି ଫୋନ୍ କରୁଛେ। ମୁଇଁ କହିଛେଁ ତାହାକେ, ଡେଲି ଡେଲି ଫୋନ୍ କରବୁ, କଥା ଟିକେ ଲାଗ୍‌ମା ବୋଲିକିରି। ତ ହେନ୍ତା ଏ। ତ ଦେଖୁନ୍, ଇଟା କିନି ବେଡସିଟ୍ ଆଉ ତକିଆ କଭର୍ ଦୁଇଟା ଯେନ୍‌ଟା କି ମିଲିଛେ ଅଫର୍‌ରେ, ତ ଇଟା ସେଟା। ବେଡସିଟ୍‌ଟା ବହୁତ ଭଲ୍ ଅଛେ, ମୋଟା କପଡ଼ା ଅଛେ ପୁରା। ଏଛେନ୍ ତ ହେନ୍ତା ଜନା ପଡୁଛେ, ବାକି ଧୁଇଲା ବେଲେ କେନ୍ତା ହେବା ଯେ କିଏ ଜାନେ। ତ ଇଟା ହଜବେଣ୍ଡର ତାଙ୍କର୍ ନୂଆ ପ୍ୟାଣ୍ଟ, ଯେନ୍‌ଟା କି ଯୁଡ଼େ ପ୍ୟାଣ୍ଟ ଆନିଥିଲେ, ଗୁଟେ ପ୍ୟାଣ୍ଟ ପିନ୍ଧିକିରି ପଲାଲେ, ଆଉ ଗୁଟେ ପ୍ୟାଣ୍ଟ ହେଟା ନେଇକିରି ଗଲେ, ଆଉ ଗୁଟେ ପ୍ୟାଣ୍ଟ ଇଟା ରହିଗଲା। ତ ଏକା ସାଙ୍ଗେ ନେଇକିରି ଯିବ ବୋଇଲେ, ଆଉ ଛାଡ଼ି ଦେଇଛନ୍ ତାପରେ। ତ ତାପରେ ଛାଡ଼ି ଦେଇଛନ୍ ଇଟା, ତ ମୁଇଁ ଇଟା ଭରି ଭୁରା ଦଉଛେଁ, ନିନି ମାନଙ୍କର ହେଲେ କପଡ଼ା ଲତା ସବୁ ଭରି ଦଉଛେଁ। ଆଉ ସେଠି ରଖିଦେମି ସାଇଡ଼ରେ, ଆଉ ଏତ୍‌କି ଯେନ୍‌ଟା ୟୁଜ୍ କରମୁ ସେଟା ଥିବା ବାହାରେ ବାହାରେ, ଯେନ୍ତା କି ଫେର୍ ଗଲେ ହେତ୍‌କେ ସଙ୍ଖଲା ବଟଲା କରମୁ ନ। ଆଉ କେବେ ଯିମୁ ଯେ ଆମର୍ ଫିକ୍ସ ନୁହେଁ ହଏ। ଇଠାନେ ଆମର୍ ଗଜଲକ୍ଷ୍ମୀ ପୂଜା ହେସି, ତ ଦେଖମୁ କେବେ ଯିମୁ ଯେ। ତ ଇଟା ଥିଲା ଆଜିର୍ ଛୋଟିଆଟେ ଭିଡ଼ିଓ। ଆଉ ଭିଡ଼ିଓ ମାନେ ବହୁତ ଲେଟ୍ ଲେଟ୍‌ରେ ଯାଉଛେ, ଆଉ ଛୋଟିଆ ଛୋଟିଆ ଭିଡ଼ିଓ ବି ଦଉଛେ, ଏଡ଼ିଟ୍ କରବାର୍‌କେ ଲେଟ୍ ହଉଛେ, ହେଥିର୍ ଲାଗି ଛୋଟ୍ ଛୋଟ୍ ଭିଡ଼ିଓ ଦଉଛେଁ। ତ ଆଶା କରୁଛେଁ ଭିଡ଼ିଓଟେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍‌ଟେ କରବେ। ଆପଣମାନେ ଭିଡ଼ିଓଟା ଦେଖୁଛନ୍ ଆଉ ଲାଇକ୍ କରବାର୍‌କେ ଭୁଲି ଯାଉଛନ୍, ତ ପ୍ଲିଜ୍ ଲାଇକ୍ କରିଦେବେ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ଭିଡ଼ିଓ, ରହିଲି, ଟାଟା।